ହ୍ୟାଲୋ ଫ୍ରେଣ୍ଡସ୍, ଆଏଜ୍ ମୁଇଁ ନେବି ଆପଣକେ କିଞ୍ଜିରକେଲା, ଯେନ୍ଟା କି ବହୁତ ଫେମସ୍ ଗୁପଚୁପ୍ ଦୁକାନ ଏ, ଯେନ୍ ପାପଡ଼ି ବଡ଼ ବଡ଼ ସାଇଜ୍ର, ଦେଖବେ ତ ଡରିଯିବେ ପୁରା, ଯେନ୍ ସାଇଜ୍ ଯେ 10 ଟଙ୍କାର ପେଟ୍ ଫୁଲ୍ ହେଇଯିବା। ତ ଇଟା ବନଉଛନ୍, ଆମେ ପହଞ୍ଚିଲୁ। ଆଜକା ଏକଲା ଥିଲେ ଘରେ କହି, 12 ବଜେ ଟାଇମ୍ ଥିଲେ, ତ ଆମେ ତ ବନଉଛନ୍, ଦେଖୁନ୍ ଇଟା, ଆମେ ପହେଲା ଗ୍ରାହକ ହେମୁ। ତ ଯେବେ ଆଇଲେ କିଞ୍ଜିରକେଲା ଇଟା ଗୁପଚୁପ୍ ଯେନ୍ତା ହେଲେ ବି ଖାଏସୁଁ। ତ ଆପଣକେ ଆଜି ଟିକେ ଦେଖାବି କହେଲି, ସେନର୍ ପାପଡ଼ି ଆଉ ଗୁପଚୁପ୍ କେନ୍ତା ବନଉଛେ ଯେ। ଗୁପଚୁପ୍ ବନାବାର୍ ଦେଖିକିରି ତ ମୁହୁଁ ଥି ପାଏନ୍ ଆସ୍ଲାନ କହୁନ୍। ବନି ସରଲେ କେନ୍ତା ଖାଏମୁ କହୁଛୁଁ ଇଟା। ଦେଖି ପାରୁଥିବେ, ମସଲା ରେଡି ହେଲାନ ଇଟା। ଏଖେନ୍ ପାନି ବନଉଛନ୍। ଯେନ୍ତା ଦେଖିବେ ଯେ ପୁରା ମନଟା ପାନି ଥିପି ଯିବା। ଯେନ୍ ବନେଇ ପାପଡ଼ିଟା ଦେଖି ପାରୁଥିବେ, ଇହାଦେ କେଡ଼େ କେଡ଼େ ସାଇଜ୍ ଅଛେ ଯେ ମୋବାଇଲ୍ ତ ଜନା ନି ପଡ଼ବାର୍, ଅରିଜିନାଲ୍ ଦେଖିବେ ହେଲେ ପୁରା ଚକନି ପୁରା ଭରି ଯାଉଛେ, ପୁରା ଚକନେ ପୁରା ହଉଛେ। ଦେଖି ପାରୁଥିବେ ସାଇଜ୍ କି। ବାବୁ କାହିଁ ଗଲେ? ସୁଜା ଦେଇ। ଇଟା ଦେଖି ପାରୁଥିବେ, ଦେଖୁନ୍, ଚଖନି ପୁରା ଭରି ଯାଇଛେ, ଯେନ୍ ଗୁପଚୁପ୍ ଗୁଟେ ଅଛେ ଯେ ଦୁଇଥର କରଲେ ଯାଇକରି ଖାଇ ପାରବେ, ଯେନ୍ ଗୁପଚୁପ୍ ବନିଛେ ଯେ। ତ ଯେବେ କିଞ୍ଜିରକେଲା ଜରୁର ଟ୍ରାଏ କରବେ ଇନର୍ ଗୁପଚୁପ୍। Thank you.